Hello friends, welcome to my mini vlog. ତ ଆଜି ଟିକେ ବ୍ରେକଫାଷ୍ଟରେ ମୁଇଁ ଟିକେ ପାସ୍ତା ବନେଇଥିଲି। ତାପରେ ପାସ୍ତା ଖାଇସାରିଲା ପରେ ମୁଇଁ ଏନେ ଦେଖୁଛେଁ ଯେ କାଜୁ ଟେବୁଲ୍ ଉପରେ ବସିଛେ, ତ ତାର୍ ସାଙ୍ଗେ ଟିକେ ଖେଲୁଛେ। ଆଉ ତାପରେ ସେ ଏତେ କ୍ୟୁଟ୍ଟା ଯେ ନାଇଁ କହନ୍, ବହୁତ କ୍ୟୁଟ୍, ବହୁତ କ୍ୟୁଟ୍। ଆଉ ତାର୍ ମା ବି ଆମ ଘରେ ଏକା ରହେସି, ତ ତାର୍ ନାଁ ହେଲା ଗୁନଗୁନ। ତାକେ ବି ମୁଇଁ ନେକ୍ସଟ ଭିଡ଼ିଓରେ ଦେଖେଇଦେବି, ଆପଣମାନେ ଦେଖିବେ। ତାପରେ ଆମର ଲଞ୍ଚ ଟାଇମ୍ ହେଇଗଲା କି ମୁଇଁ ଏଇନେ ଟିକେ ପଖାଲ ଟିକେ ଖାଉଛେ। ଆଉ ସନ୍ଧ୍ୟାନେ ଆମେ ସବୁ ଭାଇ ଭଉଣୀ ଗୋଟେ ପ୍ଲାନ୍ କଲୁ ଯେ ମା ଆଉ କାକିକେ ଗୋଟେ ସରପ୍ରାଇଜ୍ ଦେମା ବୋଲି। ତ ସେ କାଞ୍ଜିକି ଆଜି ହେଲା ମଦର୍ସ ଡେ, ତ ସେନ ପ୍ରିପାରେସନ୍ କଲୁ। ଆଉ ଫାଷ୍ଟ ଆମେ ଡେକୋରେସନ୍ କରିଦେଲୁ ଆଉ କେକ୍ ବି ଅର୍ଡ଼ର କରିକିନା ମଗେଇଦେଲୁ, ତ କେକ୍ ବି ଆସିଯାଇଥିଲା ନା। ଆଉ କେକ୍ ବି ଟିକେ ଦେଖିଦିଅନ୍। ଆଉ ତାପରେ ସବୁ ସେଟଅପ୍ କରିସାରିଲା ପରେ ମା ଆଉ କାକିକେ ଡାକିକିନା ସରପ୍ରାଇଜ୍ ଦେଲୁ। Happy Mother's Day! ଆଉ କେକ୍ କଟିଂ କରି ସାରିଲା ପରେ ମୁଇଁ ଏଇନେ ଟିକେ କେକ୍ ଖାଉଛେ। ଆରେ ତାପରେ ବେଲପଣା ଟିକେ ବନେଇ ଦେଇଥିଲି, ସେଟା ପିଇକିନା ମୋର୍ ବ୍ଲଗ୍କେ ଏଣ୍ଡ କରୁଛେଁ। ଜୟ ଜଗନ୍ନାଥ।